ସାଙ୍ଗମାନେ, ଆଜିର୍ ଭିଡିଓ ଏଠାରୁ ଶୁରୁ ହଉଛେ। ଚାଲ, ବାକି କାଣା ହଉଛେ ଯେ ଦେଖୁଛେଁ। ଦେଖ, ଇ ଛୋଟ ଛୁଆ କେନ୍ତା ପିଠା ଖୋଜୁଛେ ଯେ ପୁରା ଗୁଟେ ପିଠାକେ ଗୁଲା ଗୁଲା କା ଖେଇଦେଲା, ଆର୍ ଖିଲୁ ଖିଲି ପୁରା ଖେଇ ଦଉଛେ ସବ୍ ପିଠାକେ। ତାପରେ ଆମର୍ ଖେତ୍ ନେ ଆଜି କ୍ୟାଚ୍ ବଲ୍ ଦିଆ ହଉଥିସି ଯେ ମା କସନ୍ ଯା ଚା ପାଏନ୍ ନି ଦେ ବେଲେ ରାସ୍ତାନେ ବାହାରି ପଡ୍‌ସି ଚା ପାଏନ୍ ନି ଦେବା କାଜେ। ଆର୍ ଟିକେ ଟିକେ ବର୍ଷା ମୁନୁ ହଉଥିସି ଯେ ଛତା ଗୁଟେ ଧର୍ସି ମୁନୁ, ଧରିଥିସି ସେଫ୍ଟି କାଜେ। ତ ବର୍ଷା ମୁନୁ ଟିକେ ଟିକେ ଝିପ୍ ଝିପ୍ ମାରୁଥିସି। ତ ବାକି ଚାଲ, ଖେତ୍ ନେ କାଣା ହଉଛେ ଯେ ଦେଖ। ତାପରେ ଦେଖ, ଇ ଖେତ୍ କେ ଯିବା ବେଲେ କେନ୍ତା ସୁପୁର ରାସ୍ତା ଗୁଟେ ପଡ୍‌ସି, ଆର୍ ରାସ୍ତା ନେ ଦେଖ କେଡେ ବଡ ଫାର୍ ଗୁଟେ ପୁରା ବର୍ଷା ଫାରି ଦେଇଛେ, ଆର୍ ହେତିନା ଟିକେ ମାଏଟ୍ ଟିକେ ଟିକେ ଦେଇ ଦେଇଛନ୍, ହେତିନା ଚାଲି କରି ଯିବାର୍ ପଡ୍‌ସି, ଧସି ଗଲେ ପୁରା ପାନି ନାଖା ବୋହି ଯିବା। ତାପରେ ଖେତ୍ ପହଞ୍ଚାଲା ପରେ ଦେଖିନି ଯେ ଡୁଲି ନେ ଯେତେ ପାଏନ୍ ଥିସି ଯେ ପୁରା ମୁଡା ବାରେ ପାଏନ୍ ଥିସି ଯେ ପୁରା ବଲଦ୍ ମୁନୁ ପୁରା ବୁଡି ଯାଉଥିସି, ଯେନ୍ତା ହେଟା ଦଉଥିସନ୍ ଯେ ପୁରା ଦେଖୁଛ କି ନି, ପୁରା ଯେତେ ବଲଦ୍ ମୁନୁ ପୁରା ତାର୍ ବୁଡି ଦଉଛେ, ଯେତେ ପାଏନ୍ ଅଛେ ଯେ ପୁରା ମୁଡା ବାରେ ପାଏନ୍ ଅଛେ, ଆର୍ ଏତ୍କି ପାଏନ୍ ନେ ପୁରା କ୍ୟାଚ୍ ବଲ୍ ଦଉଛନ୍। ଦେଖୁଛ କି ନି, ଟେଣା କ୍ୟାଚ୍ ବଲ୍ ଦଉଛନ୍, କିଛି ବୁଝି ନାଇଁ ହଉଛେ, ପୁରା ଯେନ୍ତା ପାଏନ୍ ଅଛେ ଯେ ଅସିମାଲ ପାଏନ୍ ଅଛେ। ତାପରେ ଜାଦା ପାଏନ୍ ଥିସି ଯେ ଡୁଲି ନେ କ୍ୟାଚ୍ ବଲ୍ ଦି ସାରଲେ ଡୁଲିର୍ ପାଏନ୍ କେ ଫାରି ଦେସନ୍। ତାପରେ ପାଏନ୍ କେ ଫାରି ଦି ସାରଲା ପରେ ନାସ୍ତା ଆନି ଦେଇଥିସି ଯେ ନାସ୍ତା ନେ ବସିକରି ଖାଏସନ୍। ଆର୍ ଗୁଟେ ଲୋକ୍ ଆସିସନ୍, ତାର୍ ସଙ୍ଗେ ଗପ୍ ମାରି ମାରି ପୁରା ନାସ୍ତା କେ ପୁରା ଖତମ୍ କରିଦେସନ୍। ଡୁଲିର୍ କାମ୍ ସରଲେ ସବୁ ସାମାନ ଧରି କରି ଆସୁଥିଲା ବେଲେ ଦେଖସି ଯେ ଖେତ୍ ନେ ଟ୍ରାକ୍ଟର ଗୁଟେ ପୁରା ଭାସି ଯାଇଛେ। ଯଦି ଭିଡିଓ ଭଲ୍ ଲାଗଲେ ଭିଡିଓ କେ ଲାଇକ୍ କରିଦେବେ, ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦେବେ, ଜାଦା ଜାଦା ସପୋର୍ଟ।